ମିତର୍ ବାହାଘର୍ ଥିଲା ତ ମୁଇଁ ଆମର୍ ଗାଁକେ ଯାଇଛେଁ, ଆଉ ଭୋଜି ଖାଇଗଲି ଯେତେବେଲେ ତ ସୁଧୀର ବବା ଆମକେ ଭାତ୍ ଶାଗ୍ ସବୁ କିଛି ଦେସନ୍। ତ ଭିଡିଓକେ ପୁରା ଫୁଲ୍ ଦେଖ, ତ କାଣା କାଣା ହେଲା ସବୁ କିଛି ଜାଣିପାରବ, ଆମର୍ ଗାଁକେ ବି ଦେଖିପାରବ। ଆମର୍ କ୍ଲାସମେଟ୍ ପିଲାମାନେ ସବୁ ଲୋକ୍ ମିଶିକରି ଆମେ ସ୍କେଚ୍ ଗୁଟେ ଦେବା ଲାଗି ରେଡି କରିଛୁଁ। ସ୍କେଚ୍‌କେ ଧରିକରି ପଲେଇ ଗଲି ମୁଇଁ ଗିଫ୍ଟ ଦୁକାନ ଗୁଟେକେ, ଆଉ ପ୍ୟାକିଂ କରି ମଗାଲି। ଇଟା ସବୁ ପିଲା ମିଶିକରି ଗିଫ୍ଟ ଦେମୁ। ମୁଇଁ ମାର୍କେଟକେ ଆସଲି ବେଲେ କିଛି ନା କିଛି ଗୁଟେ କାମ କରୁଥିସି। ଇଟା ମୋର୍ ୱାଇଫ୍ ଲାଗି ଆଜି ମୁଇଁ ଫ୍ରୁଟ୍ସ ଟିକେ ନେବାର୍ ଥିଲା, ତ ଇଟା ତାଜା ଫ୍ରୁଟ୍ସ ଥିଲା। ସେ ଭିଣିଆ ଇଟା ମକେ ଦେଇଦେଲେ ଗୁଟେ ଖ ବୋଲିକରି କମଲା ଗୁଟେ ଦେଇଦେଲେ, ବହୁତ ବଢ଼ିଆ ଟେଷ୍ଟ ଲାଗଲା। ତ ମୁଇଁ ମାଗଲି। ଆରୁ ଅଙ୍ଗୁର ଦେଖ, ଇଟା ପୁରା ଝୁପା ସାଙ୍ଗେ, ଆରୁ ବହୁତ ବଢ଼ିଆ ଲାଗ୍ବା ଇ ଅଙ୍ଗୁର ହେଲା। ତ ମୁଇଁ ଫଟାଫଟ ମାଗି ପକାଲି ତାକେ, ଏଟା ପାଇ ପକା ଦେଲା, ଆଉ କମଲା 1 କେଜି ଆଣଲି, ଆଉ ରେଡି ହେଇଗଲା। ପଲେଇ ଆସଲି ନା ଘରକେ। ଆଉ ମୁଇଁ ବାହାଘର ଯିବା ଲାଗି ଟିକେ ଅଛି। ୱାଇଫ୍‌କେ ଯେତେବେଲେ ମୁଇଁ ଧରେଇଦେଲି ଫଲମୂଲ ଆନିକରି, ସେମାନେ ଖୁସି ଗଲେ, ଆଉ ସେମାନେ କାଣା କହେଲେ ହେଲା, ଶୁଣ। ଭଲ୍ ଲାଗ୍ବା। ଫାଇନାଲି ଆମେ ରେଡି ହେଇକରି ଘରୁ ବାହାରନୁ। ଆଉ ଇ ବାହାରଲା ଭିତରେ ତମକେ ଗୁଟେ ଜିନିଷ୍ ଗୁଟେ କହିଦଉଛେଁ ହେଲା, ବିହାଘର ଗଲେ ମୋର୍ ସାଙ୍ଗ ସାଥୀ ମାନକେ ସବୁ ଲୋକ ଭେଟବି, ଆଉ ଆମ ଗାଁକେ ବି ଟିକେ ବୁଲାବୁଲି କରବି, ସବୁ ପୁରା ଫୁଲ୍ ଦେଖି ପାରବେ। ତ ଇ ଲୋକ ମୋର୍ ସାଙ୍ଗ ଗୁଟେକେ ଭେଟବାର୍ ଥିଲା, ଇ ପଡ଼ାନେ ସେମାନେ ଟିକେ କାମ୍ ଧାମ୍ କାଣା କରସନ୍, ତ ମୁଇଁ ସେମାନକେ ଭେଟବି, ଆଉ ତାପରେ ଏକା ଯିବି, ଜାନଲେ କିନି। ତ ମୋର୍ ସାଙ୍ଗମାନେ ମକେ ଗାଁନୁ ବି କଲ୍ କରୁଛନ୍ ନା, ଆସ ଆସ ବୋଲିକିନା। ତ ଏବେ ମିଶିକରି ଆମେ ସାଙ୍ଗେ ଯିମୁ କିନି, ସେଥିର୍ ଲାଗି ଏକା। ତ ଇ ବିହାଘର ଆକ୍ଚୁଆଲି ମୁଇଁ ଆରୁ ମୋର୍ ଭାଇକର୍ ଯାଉଛୁଁ। ମୋର୍ ଭାଇ ନାଁ ହେଲା ସ୍ୱାଧୀନ, ମୋର୍ ନାଁ ହେଲା ଲିଙ୍ଗରାଜ ହେଲା। ତ ଆମେ ବାହାରି ଗନୁ, ଏଟା ନକ୍ତିଗୁଡ଼ା ପାଖାପାଖି ହେଇଗନୁ ନା। ତ ଇ ଲୋକୁନ୍ ଯିବା ବେଲେ ହେଲା, ତ ଆମେ ଗୀତ୍ ଗୁଟେ ଶୁନି ଶୁନି କରି ଏକା ଯିମା। ଚାଲ, କଣ୍ଟିନ୍ୟୁ ଲାଗି ପଡ଼ ହେଲା। ଫାଇନାଲି ଆମେ ପହଞ୍ଚି ଗଲୁ ବାହାଘର ପାଖକେ ହେଲା। ମିତର ବାହାଘର ଲାଗି କେନ୍ତା ଡେକୋରେସନ୍ କରାହେଇଛେ ତମେ ଦେଖୁଥିବ ହେଲା। ଫଟୋ ମାନେ ଦେଖ, କେନ୍ତା ସେଟ୍ କରି ଲଗା ହେଇଛେ ଏଇଟା। ତ ଆମେ ଆକ୍ଚୁଆଲି ପର୍ସନାଲି ଭେଟବା ଲାଗି ଏଇଟା ଯାଉଛୁଁ। ଆଉ ଏବେ ତ ଟାଇମ୍ ହେତ୍କି ନାଇଁ ହେବାରଟା, ଏଇଟା 10:30, 11 ଖଣ୍ଡେ ହଉଛେ। ତ ମୁଇଁ ଏଇଟା ପର୍ସନାଲି ଭେଟବା ଲାଗି ପଲେଇ ଆସିଛେଁ। ତାପରେ ମୋର୍ ସାଙ୍ଗମାନଙ୍କ ସାଙ୍ଗେ ଆସବି ଆର୍ ରିସେପସନ୍ରେ ମୁଇଁ ଠିଆ ହେବି। ତ ଆଗରୁ ଟିକେ ମୁଇଁ ଭେଟି ଦେସି ବେଲି ପଲେଇ ଆସିଛେଁ ଏଇଠି ତାକର୍ ଘରକେ। ତ ଦେଖୁନ୍ ଫଟୋ ମାନେ କେନ୍ତା ଅଛେ ଆଉ ଡେକୋରେସନ୍ କେନ୍ତା କରିଛନ୍ ଦେଖୁନ୍ ହେଲା। ଆଉ ଏଇଟା ରିସେପସନ୍ ଷ୍ଟେଜ୍ ଏନ୍ତା ହିସାବେ ସଜା ହେଇଛେ। ତ ଦେଖୁନ୍ କେନ୍ତା ଅଛେ ହେଲା, କମେଣ୍ଟ କରବେ ହେଲା, ଭିଡ଼ିଓକେ ଦେଖବେ ଆଉ କମେଣ୍ଟ ବି କରବେ ହେଲା। ଆଉ ଦେଖ, ତାକର ନେମ୍ ମାନେ ଲେଖା ହେଇଛେ ଏଇଟା, ମିତର ନାଁ ଆଉ ତାକର ୱାଇଫର ନାଁ ବି ଲେଖା ହେଇଛେ ଦେଖ ହେଲା ସାଙ୍ଗେନେ। ତାକର ଘରେ ନେ ଏନ୍ତା ପୁରା ସଜେଇଛନ୍ ହେଲା ଭଲ୍ ହିସାବରେ। ଏଇଟା ମୋର୍ ଭାଇ ଆଗେ ସମୁ ଥିଲା ନା ସେ। ତ ମୁଇଁ ଭିତରକେ ଏଇଟା ଏଣ୍ଟ୍ରି କରସି ଆଉ ସେମାନକେ ଭେଟସି ହେଲା, କେତେବେଲେ ଆସଲ ବୋଲିକେ ଏନ୍ତା ପଚରା ପଚରି ଟିକେ କରସି। ଆଉ ସେମାନେ ବସ ବସ କହୁଥିଲେ, ବଟ୍ ମୁଇଁ ମୋର୍ ସାଙ୍ଗ ମୋର୍ ସଙ୍ଗେ ଆସବା ଲାଗି ପଲାସି ବାଇଲି ହେଲା। ଆଉ ଡେକୋରେସନ୍ ଏନ୍ତା ହେଇଛେ ଦେଖ ହେଲା, ଇ ଲୋକର ରିସେପସନ୍ ହେବା, ବହୁତ ବଢ଼ିଆ ସଜା ହେଇଛେ ହେଲା, ବେଷ୍ଟ ଲାଗୁଛେ। ଫଟୋ ଫଟୋ କାଢ଼ି ହେବା ଲାଗି ବି ବେଷ୍ଟ ଲାଗ୍ବା ଏ ଜାଗାନେ। ଏବେ ଚାଲନୁ ଆମର୍ ଗାଁକେ, ବୋଲେ ଗାଁ ଭିତରକେ ଏଇଟା ଯିମୁ ହେଲା। ତ ଦେଖନ୍ ରାସ୍ତା କେନ୍ତା ହେଇଛେ ଆମର୍ ଗାଁର, ତମେ ଦେଖ ହେଲା। ତ ମୁଇଁ ତ ଆକ୍ଚୁଆଲି ଗାଁନେ ଏବେ ବର୍ତ୍ତମାନ ନାଇଁ ରହବାର୍ ନା, ବହୁତ ଦିନ ହେଇଗଲା ନା ହେଲା। ତ ମୁଇଁ ଟିକେ ଆସଲେ ମକେ ଟିକେ ନୂଆ ଲାଗ୍ସି ସବୁ କିଛି। ତ ମୁଇଁ ଯେତେବେଲେ ଗାଁନେ ରହୁଥିଲି, ହେତ୍କି ବେଲେ ନା ଟିକେ ମକେ ଭଲ୍ ଏକା ଲାଗୁଥିଲା ସବୁ କିଛି। ତ ଏବେ ବି ହେନ୍ତା ଏକା ଅଛେ, ଏତ୍କି ବର୍ଷ ପରେ ବି। ଦେଖ, ବାଟ୍ ଘାଟ୍ ଏନ୍ତା ଅଛେ ଆମର୍ ଗାଁରେ। ଏଇଟା ଘର୍ ଦୁଆର୍ ମାନେ ଦେଖ ହେଲା, ଏନ୍ତା ଅଛେ ରାସ୍ତା, ପୁରା ଭିତରକେ ଯାଉଛୁଁ। ଏଇଟା ଆମର୍ ଘର୍ ପାଖକେ ତ ଆକ୍ଚୁଆଲି ନାଇଁ ଯିବାର୍, ଏଇଟା ମୁଇଁ ପୁରା ଲାଷ୍ଟ କେନ୍ତା ଅଛେ ରାସ୍ତା ତମକେ ଦେଖଉଛେଁ ହେଲା, ଲାଷ୍ଟ ପତେ କିନ୍ ପତେ ନଉଛେଁ, ଚାଲ ଦେଖମା, କଣ୍ଟିନ୍ୟୁ ନେ ରହନ୍। ତ ବାଟ୍ ଦେଖୁନ୍ ଆମ ଗାଁ କିଏ କିଏ ଆସିଛ ବେଲେ ବି କମେଣ୍ଟ କରବ ହେଲା। ଆଉ ଦେଖ ଘର୍ ଦୁଆର୍ ମାନେ କେନ୍ତା ଅଛେ ଦେଖ ହେଲା। ଆଉ ଏଇଟା ଛକ୍ ଏଇଟା ଅଛେ ଲୋକେ, ତିନ୍ ଛକ୍, ତିନ୍ ଛକ୍। ତ ଆମେ ଲେଫ୍ଟ ସାଇଡ୍ ନେ ଯିମୁ, ରାଇଟ୍ ସାଇଡ୍ ନେ ଗଲେ ବି ହେବା ଯେ, ଲେଫ୍ଟ ସାଇଡ୍ ନେ ଯିମୁ ଏଇଟା। ଲେଫ୍ଟ ସାଇଡ୍ ନେ ଗଲେ ଆମର୍ ସାଙ୍ଗସାଥି ମାନେ ସବୁ ଅଛନ୍, ବଟ୍ ଏବେ ନେଇ ହନ୍, ତାକର୍ ଘର୍ ମାନେ ଅଛେ ସେ ପାଖେ ନେ। ଏବେ ସେମାନେ ତାକର୍ ଏକ୍ସଟ୍ରା କାମ୍ କେନ୍ତି ମନ୍ତି ଏକା ଯାଇଛନ୍। ଦେଖୁଛ ଗାଁ ପୁରା ଛିନା ନା, 10 ବଜା ସବୁ ଯାର୍ କାମ୍ ଥି ସେ ଲାଗିଛନ୍। ତ ଗାଁ ଛିନା ଏକା ଅଛେ ଦେଖ ହେଲା। ଲୋକ୍ ବାକ୍ ହେତ୍କି ନି ଦେଖ, ନେଲେ ଏଇ ପଡ଼ା ନେ ଆମେ ମାନେ ଯେତେବେଲେ ରହୁଥିଲୁ, ହେତ୍କି ବେଲେ ପୁରା ପଡ଼ା ନେ ଗଜଗଜି ହେଉଥିଲେ ଲୋକ୍ ହେଲା। ଏବେ ତ ଲୋକ୍ ହିଁ ନେଇ ନା ଏବେ ଟୋଟାଲ୍। ଦେଖ, ଟୋଟାଲ୍ ଲୋକ୍ ନେଇ ନା ବୋଲବା କଥା। ଦେଖ, ପୁରା ଛିନା। ତ ଆଗ ଏଲାକାର ଲୋକ୍ ମାନେ ବହୁତ, ଆମର୍ ସାଙ୍ଗସାଥି ମାନେ ଯେତେ ଥିଲୁ ସବୁ ବସୁଥିଲୁ, କାଣା ଖେଲା ଖୁଲି, କ୍ରିକେଟ୍ ଫ୍ରିକେଟ୍ ଖେଲା ଖୁଲି କରି କରି ପୁରା ସବୁବେଲେ ଭର୍ତ୍ତି ହେଇଥିଲୁ ହେଲା। ଏବେ ଯେ ପୁରା ଛିନା ନା। ତ ଏଇଟା ମୁଇଁ ଯିନ୍ ବାଟେ ଯାଉଛେଁ ହେଲା, ଏଇଟା ଆକ୍ଚୁଆଲି ବନ୍ଧ ଆଡ଼କେ ଯାଉଛେଁ ହେଲା, ଆମ ଗାଁର ବନ୍ଧ ଅଛି। ତ ଏଇ ପାଖରେ DPP school ଅଛି, DPP school ନେ ଏନ୍ତା କ୍ରିକେଟ୍ ଖେଲୁଁ ଯେ ପୁରା କହେଲେ ସରେ ନି ହେଲା। କି ଖରା ଖୁରି କିଛି ନି ଚିଉଁଥାଇ ନା ହେଲା ସେ ଟାଇମ୍ ଥି, ଏନ୍ତା କ୍ରିକେଟ୍ ଖେଲୁଁ ଲଗେ। ଏଟା ଆମ ଗାଁ DPP school 1ରୁ 5 ପତେ ଅଛି। ଆଉ ଏଇ ବନ୍ଧକେ ତ ଆମେ ଖରା ମାସେ ଦୁଇ ତିନି ଥର ଗାଧି ଆସବାଟା, ଶୀତ ମାସେ ବି ଦୁଇ ତିନି ଥର ଆସବାଟା ନାଇଁ। ଏଇଟା ନେଇ ଗାଧଲେ ବି ବୁଲବା ଲାଗି ପଲେଇ ଆସବାଟା। ଦେଖ ଆମ ଗାଁର ବନ୍ଧ କେନ୍ତା ଅଛି। ଆଉ ମାଛ୍ ପୁରା ସ୍ପେଶାଲ୍ ମିଲସି ମାଛ୍ ହେଲା, ପୁରା ଜିନ୍ଦା ମାଛ୍ ମାନେ ହେଲା, ଖାଇବାକେ ଭଲ୍ ଲାଗ୍ସି ପୁରା ଇ ଲୋକର୍ ମାଛ୍। ଦେଖ ବନ୍ଧ ଏନ୍ତା ହେଇଛେ ଆମ ଗାଁରଟା। ଆର୍ ଆମେ ଇ ଲୋକେ ଗାଧା ଗୁଧି କରବା ଲାଗି ବେଲେ ସାଙ୍ଗମାନେ ସବୁ ଲୋକ୍ ମିଶିକରି ଆସୁଁ, ଡେଗା ଡେଗି କରୁଁ ଆର୍ ଗାଧୁଁ ଇ ଜାଗା ଥି। ବହୁତ ବଢ଼ିଆ ଲାଗ୍ସି ଦେଖଲେ। ବାକି ଟିକେ ଆମେ ଯେତେବେଲେ ଆସୁଥିଲୁ ଯେ ଯେନ୍ତା ଥିଲା, ତାର୍ନୁ ବି ଆର୍ ଟିକେ ଏବେ ଆର୍ ଖତରନାକ୍ ଦିଶୁଛେ ଇଟା ପୁରା। ଇ ବରଗଛ୍ ନେ ଏନ୍ତା ଚେୟାର ମାନେ ବି ନେଇ ହେଇଥାଇ ତା, ଏବେ ଏକା ବହୁତ ଭୟଙ୍କର ଭଳିଆ ହେଇଛେ। ଆଗକେ ଲଗେ ଗୋଟେ ଶିବ ମନ୍ଦିର ଅଛି, ଏବେ ଶିବରାତ୍ର ଆଗକେ ଆସୁଛେ। କେତେ ଇ ଭେଣେ ଏଟା ମୁଚୁ, ଇଟା ମୁଚୁ। ଇ ମୁଚୁ ଯେନ୍ତା ଦିଶୁଥିଲା ହେଲା, ଏବେ ବି ଏନ୍ତା ଏକା ଦିଶୁଛେ। 7-8 ବର୍ଷ ତଲେ ନେ ବି ଯେନ୍ତା ଦିଶୁଥିଲା, ଏବେ ବି ଏନ୍ତା ଏକା ଦିଶୁଛେ। ଆଉ ଇଟା ଶିବ ମନ୍ଦିର ଦେଖ ହେଲା। ଆଉ ବନ୍ଧ, ଇ ବନ୍ଧେ ନେ ଏକା ଆମେ ଗାଧା ଗୁଧି ସବୁବେଲେ, ସବୁବେଲେ ଲୋକ ଅଧିକାଂଶ ଟାଇମ୍ ଆମେ ସ୍ପେଣ୍ଡ କରୁ। ମୋର୍ ସାଙ୍ଗ ଆସିଗଲା ଏଇଟା, ଜିତେନ, ବିଶ୍ୱାମିତ୍ର। ଦେଖ ହେଲା, ଇମାନକେ ବୋଲେ ବଜାର ଫିଲ୍ଡ ପାଖରେ ଭେଟଲି। ଆଉ ଜଲ୍ଦି ଆସ କହେଲି, ଇଟା ସାଗର ଆଉ ଆମର୍ ସ୍ୱାଧୀନ ଦୁଇ ଲୋକ୍ ଇଟା ଆସିଛନ୍, ସାଙ୍ଗେ ନେ ଯିମୁ। ତ ଆମେ ଆକ୍ଚୁଆଲି ଭୋଜି ଖାଇବା ଲାଗି ପଲେଇ ଆସ୍ଲୁ। ଇଟା ମୋର୍ ସାଙ୍ଗମାନେ ଇଟା ସବୁ ଲୋକ୍ ଇଟା ଆସିଗଲେନ, ଯାର୍ ମାତେ ସେ ଫୋନ୍ ନେ ଇଟା ବିଜି ନେ ଅଛନ୍ ସବୁ। ଆଉ ଏବେ ବିହାଘରକେ ଏବେ ଏଣ୍ଟ୍ରି କରାହେବା ଏବେ। ଦେଖୁନ୍ ହେଲା, ବୋବା ଇଟା ହାଏ କରୁଛନ୍ ଇଟା। ଆରୁ ଇଟା ବିଶ୍ୱାମିତ୍ର, ବିଶ୍ୱନାଥ, ଇଟା ମାନେ ସବୁ ଲୋକ୍ ଇଟା ଆସିଛୁଁ ମିଶିକିନା। ଆଉ କେତେ ପିଲା ନେଇ ଅନ୍ ବଲ ତ? ଆମର୍ ଇ ଦୁର୍ବାଦଲ ଗୋଟେ ଇ ଜାଗାନେ ମିସ୍ ଅଛେ, ସେ ନେଇ ନା। ଆର୍ ସବୁ ପିଲା ଆସିଛୁଁ, ସବୁ ଲୋକ୍ ଏକା ସାଙ୍ଗେ ମିଶିକରି ଆସିଲେ ତ ଆର୍ ବହୁତ ମଜା ହେଇଥାଏ। ଏଟା ଡିବରନ୍ୟ ଆସିଗଲେ। ପୁରା ଦେଖ, ପୁରା କବୀର ସିଂ, ସାହିଦ କପୁର ପୁରା। ଦେଖ, ପୁରା ବଢ଼ିଆ ଗେଟଅପ୍ ନେ ଆସିଛନ୍। ଆର୍ କେନ୍ତା ସେ କରବ ତାହେଲେ? ସବୁ ପିଲାମାନେ ମିଶିକି ଗଲେ ବହୁତ ମଜା ଲାଗ୍ସି, ଆର୍ ଭଲ୍ ଏନ୍ଜୟ ବି ହେସି। ଆମେ ଆମକେ ଦେଇକରି ବି ତ ଖୁସି ଗଲେ। ଆଉ ଏବେ ତ ଆମେ ଯାଇକରି ଷ୍ଟେଜ୍‌କେ ଯାଇକରି ଫଟୋ କାଢ଼ି ହେବାର ଅଛେ ହେଲା, ଆଉ ଆମର ଯେନ୍ ଗିଫ୍ଟ ଆଣିଛୁଁ ସେ ଗିଫ୍ଟ ବି ଦେବାର ଅଛେ। ତ ଲୋକମାନେ ଆନା ଜାନା କଣ୍ଟିନ୍ୟୁ ରଖିଛନ୍ ହେଲା। ତ ଆମର୍ ଦଲ୍ ନେ ଅଛୁଁ କେତେ ଲୋକ୍, ତ ସବୁ ଲୋକ୍ ଯାଇକରି ଠିଆ ଉଠଲେ ତ ଭଲ୍ ଲାଗ୍ବା। ତ ଆମର୍ ସୁଧୀର ବାବୁ ଆଗ ଆଗ ଚଘି ଦେଲେ, ଆର୍ ବିଶ୍ୱାମିତ୍ର ଟିକେ ବ୍ରେକ୍‌ରେ ରହିଯାଇଛେ, ସେ ବି ଚଘବା। ଜିତେନ ମୋର୍ ସାଙ୍ଗେ ଏକା ଯିବା, ସେଥିଲାଗି ସେ ରହିଛେ ସେ, ବଟ୍ ସେ ବି ଚଘବା ଲାଗି ରେଡ଼ି ହେଇଥିଲା ନା। ବାକି ଜାଗା ତ ସେତ୍କି ନାଇଁ ହେ, ଆର୍ ଏକ୍ସଟ୍ରା ଲୋକମାନେ ବି ଯାଇଛନ୍, ସେମାନେ ବି ଫଟୋ କାଢ଼ି ହେବା ଲାଗି ଯାଇଛନ୍ ସାଙ୍ଗେ ନେ। ତ ଆମେ ହେଥିଲାଗି ରହିଗଲୁ, ସେମାନେ ଗୋଟେ ଥର କାଢ଼ି ହେଇ ଦିଅନ୍, ତାର୍ପରେ ଯାଇକରି ଏକା ଆମେ ସମୁ ବୋଲିକରି ଆମେ ଡିସାଇଡ଼୍ କଲୁ। ତ ନେଲେ କ୍ୟାମେରା ନେ ଭଲ୍ କ୍ୟାପଚର୍ ନାଇଁ ହୁଏ କିନି ଫଟୋ ମାନେ, ତ ସେଥିଲାଗି ଆମେ ୱେଟ୍ କରିଦେଲୁ ହେଲା। ସେମାନେ ଯେତେବେଲେ ଆସବେ ସେତ୍କି ବେଲେ ଆମେ ଢୁକମୁ ହେଲା। ଆର୍ ଆମେ ଢୁକଲୁ। ଦେଖ, ଏଟା ହେଲା ଆମର୍ ଷ୍ଟାଫ୍, ଯେତେ ଆମର୍ ଏଟା ହାଇସ୍କୁଲର ଫ୍ରେଣ୍ଡ ଯେତେ ଏତ୍କି ଥିଲୁ, ଏତ୍କି ଲୋକ୍ ଏକା ଆଟେଣ୍ଡ କରୁ ତାକର୍ ବିହାଘର୍ ଥି। ତ ଦେଖୁନ୍, ବଢ଼ିଆ ଲାଗୁଛେ ହେଲା ଇ ଫଟୋ, ଆର୍ ଇ ଫଟୋ ରହେବା ସବୁବେଲେ ଲାଗି ହେଲା। ଆଉ ବି ବେଶୀ ପିଲା ଅଛନ୍, ସବୁ ପିଲା ତ ନାଇଁ ଆସିପାରି, କିଏ କାର କାମ ମନ୍ଥି ବିଜି ଅଛନ୍, ସେଥିଲାଗି ସେମାନେ ଟାଇମ୍ ନାଇଁ ଦେଇପାରି ବୋଲ। ତ ଆମେ ତ ଯେନ୍ତା କରି ବି ପହଞ୍ଚବାକେ ପଡ଼ବା ଏକା, ଟାଇମ୍ ଆମର୍ ପାଖେ ଅଛି। ତ ଦେଖୁନ୍ ହେଲା, ସବୁ ଲୋକ୍ ଷ୍ଟେଜ୍‌କେ ଯିବା ଲାଗି ୱେଟ୍ କରିଛନ୍। ତ ଆମେ ଫଟୋ କାଢ଼ି ସାରଲୁ। ତ ଆମକେ ଏବେ କାଣା କି ବେଲେ ଖାନା ଖାଇ ଯିବାର ଅଛେ, ସକାଲୁ ବି ଭୋକେ ନେ ଅଛୁ। ତ ମୋର୍ ସାଙ୍ଗ ମାନେ ସବୁ ଲୋକ୍ ଜଗିଛନ୍ ହେଲା, ସାଙ୍ଗରେ ଯିମୁ ବୋଲିକରି। ତ ଇ ପାଖେ ନେ ଗୋଟେ ବୋବା ଗୋଟେ ଖତରନାକ କଥା ଗୋଟେ କହେବେ ହେଲା, ଆମର୍ ସାଙ୍ଗ ମାନକେ ନେଇକରି କାଣା କହେବେ ଯେ ହେଲା, ତ କଣ୍ଟିନ୍ୟୁ ନେ ରହନ୍ ଯେ ଶୁଣି ପାରବେ ହେଲା, ସେମାନେ କାଣା କହେବେ ଯେ। ନାଇଁ ନା, ଏଟା ଭିଡ଼ିଓ ଭଲ ହେବା। ସାଙ୍ଗର ମ୍ୟାରେଜରେ ଯଦି ମଜା ନାଇଁ କର ବୋଲେ ତାର କିନେ ମଜା କର? ହେଲା। ସାଙ୍ଗ ହିଁ ସବୁ କିଛି। ଚલો, ଚલો, ପ୍ରୋସେସ୍। ଆଗକେ ଚલો, ବଢୁ। ଫୁଲ୍ ଆସ। ଖାଇବା ଲାଗି ଯିବା। ଚାଲ, ଚାଲ। ହଁ, ହଁ। ଫୁଲ୍ ଏନ୍ଜୟ କରୁଛି। ଏବେ ଚାଲନ୍ତୁ, ଚାଲ, ଚାଲନ୍ତୁ। ନେକ୍ସଟ ବର୍ଷ କେ। ଚାଲ ହୋ। ନିହାତି। ଓ ହିରୋ, ଚାଲ, ଚାଲ, ଚାଲ ନା। ଏ, ଲିଡ଼ିଂ ମାର, ଭାରି ଡିଫିକଲ୍ଟ। କେନ୍ତା ବିଚାର ଅଛି? ବହୁତ ବଢ଼ିଆ। ହେଁ? ବହୁତ ଲିଡ଼ିଂ ମାତ୍ର ନୂଆ। ସବୁ ସମାନ। ହଁ। ମୁସଲମାନ। ବହୁତ ବଢ଼ିଆ। ନିଜର ଭଉଣୀ। ଆର୍ ଭଉଣୀକେ ବିଦାୟ କଲେ କେନ୍ତା ଲାଗେ? ବହୁତ ବଢ଼ିଆ। ଚାଲ, ଏତେ। ବୋବା, ବୋବା। ଓ ବୋବା। ଚାଲ, ଏବାର ଏଣ୍ଟ୍ରି କରନ୍, ଚାଲ, ଯିମୁ। ଏବେ କାଣା, ଆର୍ଟିଷ୍ଟ ମାନେ କାଣା ଆୟୋଜନ କରି? ମୁଇଁ ତ ଆକ୍ଚୁଆଲି ସକାଲୁ କିଛି ନାଇଁ ଖାଇବାର୍ ଯେ ମତେ ବହୁତ ଭୋକ୍ ଲାଗଲା ନା, ହେଥିଲାଗି ଯଉଁ ଯଉଁ କରି ମନକେ ହରବର କରୁଛେଁ। ତ ଲୋକ୍ ବି ବହୁତ ଭିଡ଼ ଅଛନ୍, ଇ ସାଇଡ୍ ନେ ଆଇସ୍କ୍ରିମ୍ ଏଟା ମାନେ ଦିଆ ହଉଛେ, ତ ସେ ଲଗେ ବି ବହୁତ ଭିଡ଼ ଅଛନ୍। ତ ମୁଇଁ ଭିତରକେ ଯଉଁ ବୋଲିକରି ମୋର୍ ସାଙ୍ଗ ମାନକେ ସବକେ ଧରି ନେଲି। ତ ଚାଲଲେ ସବୁ ଲୋକ୍ ବି ଲାଇନ୍ ନେ ହେଲା। ତ ଗୁଟେ ଜାଗା ନେ ଖାଲି ଅଛନ୍, ବୋଲେ କେତେ ଲୋକ୍ ଖାଇକ ତ ପ୍ରାୟ ଲୋକ୍ ଯାଇ ସାରଲେନ ବୋଲେ, ତ ଏଟା ବି ଅଛନ୍ ବାକି ଦଲ୍। ତ ଆମେ ଦେଖୁଛୁ ଯେ କେନ୍ ପାଖେ ଖାଲି ଅଛେ ବୋଲିକରି। ତ ଦେଖା ଦୁଖି କରି କରି ଆଗକେ ଗଲୁ, ଏତେ ଜିତେନ୍ ଡାକୁଛେ ଆମକେ, ଚାଲ ବୋଲିକିନା। ତ ଏଇ ଲୋକ୍ ଖାଲି ଅଛେ, ଇ ପାଖେ ନେ ଏକା ବସମୁ, ସେଟଅପ୍ କରାହେଇଛେ ଦେଖୁଛ ତ। ଆରୁ ଏଇ ଲୋକ୍ ଗୋଟେ ଭଲ୍ ବ୍ୟବସ୍ଥା କରାହେଇଛେ, କାଣା କି ବୋଲେ ଦେଖ, ଖଲି ଦନା ତ ଦିଆ ହଉଛେ, ତ ସେ ତଲେ ନେ ବୋଲେ ପେପର ଗୋଟେ ଦିଆ ହଉଛେ, ପେପର ଉପରେ ନେ ଖଲି ଦନା ଦିଆ ହେବା। ତ କାଁ ଯେ ବି ବୋଲେ କି ତଲେ ନେ କିଛି ଖାଇଲାଟା ନାଇଁ ପଡ଼େ ନା, ଜାନଲ କିନି। ଯେନ୍ଟା ବି ରହବା ସେ କାଗଜ ନେ ରହବା, ତ ଆରାମସେ ଗୋଟେ ଲୋକ୍ ଫିଙ୍ଗି ଦେବା, ତ ସେ ଜାଗା ଆରାମସେ ସଫା ହେଇପାରବା, ହେଥିଲାଗି ଏନ୍ତା ଫେସିଲିଟି କରାହେଇଛେ। ତ ଏଇଟା ଗୋଟେ ବହୁତ ଭଲ୍ ଲାଗଲା। ଆଉ ସବୁ ପିଲାମାନେ ଆମେ ଗୁଟେ ପାଖେ ନେ ବସବାର ପ୍ଲାନ୍ ଅଛେ କି, ତ ଜାଗା ଦେଖୁଛୁଁ ଯେ କିନ୍ ପାଖେ ନେ ଆମେ ସବୁ ପିଲା ଏକା ସାଙ୍ଗେ ବସି ପାରମୁ ବୋଲିକରି। ତ ଇ ପାଖେ ନେ ଆମେ ବସଲୁ। ତ ମୋର୍ ସାଙ୍ଗମାନେ ଦେଖ ହେଲା, ସାମ୍ନା ସାମ୍ନି ସବୁ ବସଲୁ। ଆମର୍ ସ୍ୱାଧୀନ ବି ପୁରା ବସିଦେଲା। ଇଟା ସବୁ ଅଛନ୍, ଆମର୍ ସାଙ୍ଗମାନେ, କ୍ଲାସମେଟ୍ ମାନେ ବି ଅଛନ୍, ଆମର୍ ଉପର ବେଞ୍ଚର ଲୋକମାନେ ବି ଅଛନ୍, ସବୁ ଆସିଛନ୍ ଏତେ, ଦେଖୁନ୍। କେତେ ବଢ଼ିଆ ଲାଗଲା। ସବୁ ଆମେ ସ୍କୁଲ ଫ୍ରେଣ୍ଡ ଆଇଛୁ। ଦେଖନ୍। ତମେ ତ ନୂଆ ଖୁଟି ହେଇଗଲ ନା ହୋ। ଫୁଟବଲ ହେଇଗଲା। ସମସ୍ତେ ଗରିବ ହଷ୍ଟେଲ ବାଲେ କାଇଁ ଗଲେ? ହେଁ? ଏବେ ତ ଖେଳି ଏକ୍ଜାମ ଡ୍ୟୁଟି ଥିଲା ହୋ। 1 ବଜେ ତକ୍ ଡ୍ୟୁଟି କଲି ଆର୍ ବାହାରଲି। ଓ ସୁଧୀର ଆଜ୍ଞା। ସବସେ ବେଷ୍ଟ କଥା ହେଲା, ଆମେ ତ ମୋର୍ ତ ମିତ ବି, ଆଉ ସବୁ ତ ତାକର୍ କ୍ଲାସମେଟ୍ ମାନେ ବି ଆମେ ହଉଁ, ଆର୍ ଆମର୍ ସାଙ୍ଗ ବି। ଆମେ ସବୁ ଲୋକ୍ ସାଙ୍ଗେ ନେ ଏକା ପଢ଼ାପଢ଼ି କରି କରି ସବୁ ଲୋକ୍ ଆଗକେ ବଢ଼ିଛୁଁ ବୋଲବା କଥା। ଆର୍ ଆଗକେ ଏନ୍ତା ରହେବା ବି ସବୁବେଲେ ଲାଗି ଷ୍ଟ୍ରଙ୍ଗ। ତ ଗୁଟେ ଖୁସିର୍ କଥା କାଣା କି ସୁଧୀର ଦେଖୁଛ ତ ହେଲା, ଆମକେ ମନକେ ଆନିକେ ବସେଇଦେଲା। ଆଉ ସାଙ୍ଗର ବିହାଘର ତ ଟିକେ ହେଲ୍ପ କରବା ନିହାତି ଦରକାର, ତ ସେଥିର୍ଲାଗି ସେ ଆମକେ ସେ ଭାତ୍ ଶାଗ୍ ସବୁ ଦିଆ ଦୁଇ କଲା। ଦେଖି ପାରୁଥିବେ ହେଲା ଭିଡ଼ିଓ ଥି କେନ୍ତା ଦେଖୁଛ ତ ସବୁ କିଛି। ସେ ଆମକେ ସେ ପେପର୍ ବି ମଡ଼େଇ ଦେଲା, ଆନଲା, ତାପରେ ଖଲି ଦନା ଏଇଟା ମାନେ ବି ସବୁଥିର୍ ବ୍ୟବସ୍ଥା କଲା, ଆଉ ଭାତ୍ ବି ଆନଲା। ଆର୍ ଆଗକେ ଦେଖନ୍ ହେଲା, ସବୁ କିଛି ଯୋଗାଯୋଗ ସୁଧୀର ଏକା କରସି ଆମର୍ ଷ୍ଟାଫ୍ ଲାଗି। ବହୁତ ହେଲ୍ପ କରସି ହେଲା ଏ ଜାଗା ଥି। ସେ ନାଇଁ ଖେଏ ଜାନଲ କିନି ସେ ଟାଇମ୍ ଥି। ଦେଖ, ମକେ ବି ଇଟା ଦିଆ ହେଲା ଭାତ୍, ତ ମୁଇଁ ନାଇଁ ଦେଖବାର୍ ନା ଭାତ୍ ଯେତେ ବି ଚାପ ବୋଲଛେ ନା ମୁଇଁ ହେଲା, ମୁଇଁ ତ ଭିଡ଼ିଓ ବନାବାର୍ ଥି ବିଜି ଅଛେଁ, ତ ହେଥିଲାଗି ଭାତ୍ ଦେଲେ। ତ ମୋର୍ ସାଙ୍ଗମାନେ ସବୁ ଦେଖୁଛ ତ, ଫୋନ୍ ଗୁଟେ ଗୁଟେ ଧରିକରି ସବୁ ଲୋକ୍ ଯାର୍ ମାତେ ସେ ବ୍ୟସ୍ତ ଅଛନ୍ ନା ପୁରା। ଦେଖୁଛ ତ, ଜିତେନ୍ କଥା ହଉଛେ ତା, ସେ ଖାଇବାର୍ ଟାଇମ୍ ଆସ୍ଲା ନା ବି ସେ କଥା ହଉଛେ ତା ସେ। ତ ସୁଧୀର ବବା ଇ ଜାଗାନେ ଗୁଟେ ଯେନ୍ତା କାମ୍ କଲେ ଯେ ବହୁତ ବଢ଼ିଆ ଲାଗଲା। ଆଉ ଯଶ ସୁଧୀର ବବା ନାଇଁ ଲାଗି ପଡ଼ିଥିତେ ବେଲେ ଜାନଲ କି ନି ହେଲା, ତ ଆମକେ ଟିକେ ଲେଟ୍ ନେ ବି ମିଲିଥିତା। ତ ସେଥିଲାଗି ସେ ଜାଣିକରି ହେଲା, ଇମାନେ ଜଲ୍ଦି ଖାନ୍ ବୋଲିକରି ସେ ହେଥିଲାଗି ଲାଗି ପଡ଼ଲା। ଦେଖ, ଭାତ୍ ଆନଲା ଫାର୍ଷ୍ଟରେ, ତାପରେ ଡାଲି ବି ଆନଲା, ଆର୍ ସବୁ ଲୋକକେ ଦିଆ ଦି କରିଛେ। ସେ ନାଇଁ ଖାଇବାର୍ ତ, ସେ ପରେ ଖାଇବା, ଆମେ ମାନେ ଖାଇସାରଲେ ସେ ଖାଇବା। ସେଥିଲାଗି ଆଗ ସେ ବ୍ୟବସ୍ଥା କରିଦେଇଛେ। ତ ପାଣି ଗୁଟେ ଗ୍ଲାସ୍ ମତେ ଦିଆଗଲା ହେଲା। ପାଣି ତ ଏକ୍ଚୁଆଲି ଖୁବ୍ ସୋସ୍ ଲାଗୁଥିଲା, ପାଣି ଟିକେ ମିଲଲା, ହାଏ ଲାଗଲା ପୁରା। ତ ଦେଖନ୍ ହେଲା, ପାୟସ୍ ଆସିଗଲା। ପାୟସ୍ ଇ ଭାଇ ଗୁଟେ ବୁଲେଇ ଆନଲେ ଯେ ଦେ। ତ ମୁଇଁ ଭାବୁଛେଁ ହେଲା, ମତେ ତ ଭୋକ୍ ବେଶୀ ଲାଗୁଛେ, ତ ପାୟସ୍ ଟିକେ ଆନଲେ ପାୟସ୍ ଟିକେ ପିଇଦେବ ଭାବୁଛେଁ ହେଲା। ସୁଧୀର ଆମର୍ ପାଖେ ପହଞ୍ଚି ଗଲା, ଡାଲି ଦେବା ମତେ, ଦେଲା, ଡାଲି ଦେଲା, ଡାଲି ଆଉ ଖଟା ଆସିଗଲା ନା। ତ ଏବେ ନେକ୍ସଟ ଆସ୍ବା ମଟନ୍। ତ ମଟନ୍କେ ଏବେ ୱେଟ୍ କରିଛନ୍ ସବୁ ଲୋକ୍, ମୁଇଁ ବି ୱେଟ୍ କରିଛେଁ, ମଟନ୍ ଆସ୍ଲେ ଖାଇବାଟା ଷ୍ଟାର୍ଟ କରବି ବୋଲିକିନା। ତ ପାୟସ୍ ମିଲିଗଲା, ପାୟସ୍ ଯେତେବେଲେ ମିଲିଗଲା, ମୁଇଁ ଫାର୍ଷ୍ଟ ଗୋଟେ ଥର ପିଇଦେଲି ନା ମୁଇଁ ଅଧା, ଆର୍ ନେକ୍ସଟ ଆର୍ ମାଗ୍ସି ଜାନଲ କିନି। ତ ମଟନ୍ ବି ପାଖାପାଖି ଆସିଗଲା ନା, ମଟନ୍ ଏବେ ପଡ଼ବା। ମଟନ୍ ଯେତେବେଲେ ପଡ଼ବା ତ ଖାନା ଷ୍ଟାର୍ଟ ହେବା ତାପରେ। ତ ଦେଖ ହେଲା, ମଟନ୍ ଆସିଗଲା। ତ ଏବେ ମୁଇଁ ଭାତ୍କେ ସେଟ୍ କରୁଛେଁ ହେଲା ଖାଇବା ଲାଗି, ଭାତ୍କେ ଡାଲି ଫାଲି ଦେଇକିନା ସେଟ୍ କରୁଛେଁ ଆର୍ ଖାଇବାଟା କଣ୍ଟିନ୍ୟୁ କରୁଛେଁ। ତ ସୁଧୀର ଏବେ ନାଇଁ ଖେତା, ପରେ ଖାଇବା ସେ। ସୁଧୀର ବବା ଆମର୍ ଲାଗି ବହୁତ ବଡ଼ ବ୍ୟବସ୍ଥା କଲେ ହେଲା, ଆମେ ସବୁ ପିଲା ବସିକରି ଖାଇଲୁ ହେଲା, ଆମର୍ ଲାଗି ସେମାନେ ଭାତ୍ ଶାଗ୍ ସବୁ କିଛି ଆନିକରି ଫଟାଫଟ୍ ଦେଲେ। ତ ସେମାନେ ଖାଇଲା ବେଲକେ ଆମେ ହେନ୍ତା ଜଗିଥିଲୁ, ଆଉ ସେମାନେ ଆସ୍ଲାକେ ଏକା ମୁଇଁ ସେମାନକେ ଭେଟି କରି ଏକା ଘରକେ ଯିବା ଲାଗି ଡିସାଇଡ୍ କଲି। ସୁଧୀର ବବା ଦେଖ ଆସିଗଲେ, ଆର୍ ଆଗେ ଆଗେ ଚାଲଲେ ନା ସେମାନେ ହରବରି କରି। ତ ମୁଇଁ ଭବାନୀପାଟଣା ଯିବା ଲାଗି ଅଲରେଡ଼ି ବାହାରି ଗଲି ନା, ଜୁନାଗଡ଼ ପାଖକେ ପହଞ୍ଚଲି। ତ ଫ୍ରେଣ୍ଡସ୍, ଇ ଭିଡ଼ିଓ ଭଲ୍ ଲାଗଲା ବେଲେ ହେଲା ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ହେଲା। ଆଉ ମୁଇଁ ବି ଆକ୍ଚୁଆଲି ହରବର ନେ ଟିକେ ଯାଉଛେଁ, କାଏଁ ଯେ କି ବେଲେ ଘରେ ସକାଲୁ କଲ୍ ବି ନାଇଁ କରବାର୍, କାଏଁ ଯେ କି ବେଲେ ବିହାଘର ଥି ବୋଲେ ବିଜି ଥିବେ ବୋଲିକେ ଭାବିକରି ସେମାନେ ବି କଲ୍ ନାଇଁ କରବାର୍। ତ ଜୁନାଗଡ଼ନୁ ଭବାନୀପାଟଣା ଯିବା ଲାଗି ମ୍ୟାକ୍ସିମମ୍ 20ରୁ 25 ମିନିଟ୍ ଲାଗ୍ବା ଆମକେ। ତ ଆମେ ଫଟାଫଟ ପହଞ୍ଚବାକେ ଟ୍ରାଏ କରୁଛୁଁ। ମୁକୁନ୍ଦକେ ଭେଟବା ଲାଗି ମୁଇଁ କଲିଆକୁଣ୍ଡଲକେ ଆସିଥିଲି, ବଟ୍ ସେ କଲିଆକୁଣ୍ଡଲରେ ତ ନେଇ ଥାଇ, ସେ ଭବାନୀପାଟଣା ଆସିଛେ। କାଏଁ ଯେ କି ବେଲେ ତାର୍ ସିଷ୍ଟରର ଆଜି ଏକ୍ଜାମ୍ ଥିଲା, ତ +2 ଏକ୍ଜାମ୍ ଚାଲିଛେ ତ ଏବେ, ତ ସେଥିଲାଗି ମୁଇଁ ତାକେ ଟିକେ ଭେଟବାକେ ପଡ଼ବା। ମୋର୍ ବେଷ୍ଟ ଫ୍ରେଣ୍ଡ ହେଲା ମୁକୁନ୍ଦ, ତ ମୁଇଁ ଗାଁନେ ଅଧିକ ଟାଇମ୍ ତାର୍ ସାଙ୍ଗେ ଏକା ଖୁବ୍ ବିତେଇଛେଁ କିନି। ତ ତାକେ ମୁଇଁ ଭେଟବା ଲାଗି ଏଇଟା ସେ ମତେ ବେଲେ କଲ୍ କଲା କିନି, ତ ଭେଟମା ଟିକେ ବୋଲିକରି, ତ ସେଥିଲାଗି ମୁଇଁ ଏଇଟା ହରବର ଯାଉଛେ, ବସ୍ ଷ୍ଟାଣ୍ଡ ପାଖେ ଭେଟବି, ତାକେ ୱେଟ୍ କରିଛେ। ମୋର୍ ବ୍ଲଗ୍ ଏତ୍କି ନେ ଏଣ୍ଡ କରୁଛେ, ତ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଥି ନେଇ ଭୁଲବେ। ଓକେ।